ତ ହ୍ୟାଲୋ ଗାଇସ୍, ତ ଦେଖିପାରୁଥିବ ଏଇଟା ମୋର୍ ସ୍କ୍ରିନ୍। ତ OBS studio ପହିଲେ ଅଫ୍ କରିଦଉଁ, ଆଉ ଅଡ଼ିଓ କେନ୍ତେ ଆଉଛେ ସେଟା ବତାବ, କାଏଁଥିଲେ କି ଆମେ କିଛି ଫିଲ୍ଟର ବି ଲଗେଇଛୁ। ନାଇସ୍। ତ ସବୁନୁ ପହିଲେ ଆମେ ଫଟୋସପ୍ କେ ଓପନ୍ କରିଦେବା। ଆଉ ତୁମେ ତ ଥମ୍ବନେଲ୍ ଦେଖି ପକେଇଥିବ କେନ୍ଟା ଆମେ ବନାବାର୍ ଲାଗି ଯାଉଛୁ। ତ ଆମେ ବନାବାର୍ ଲାଗି ଯାଉଛୁଁ ଇ ଥମ୍ବନେଲ୍, ଯେନ୍ଟା କି ବିଲାକ୍ ଥମ୍ବନେଲ୍, ବିଲାକ୍। ତ ଦେଖିପାରୁଥିବ, ଇ ଥମ୍ବନେଲ୍ ଆମେ କାଣା କାଣା ଲଗେଇଛୁ କହିଲେ, ଦେଖିପାରୁଥିବ ତିନିଟା ଫଟୋ ଅଛେ, ଗୁଟେ ଇଟା ଫଟୋ ଅଛେ, ଗୁଟେ ଇଟା ଫଟୋ ଅଛେ, ଗୁଟେ ଇଟା ଫଟୋ ଅଛେ, ଆଉ ଗୁଟେ ଇ ଫଟୋ ଅଛେ। ଚାରିଟା ଫଟୋ ଅଛେ, ଟୋଟାଲ ଚାରିଟା ଫଟୋ ଅଛେ। ଆଉ ଏଟା ଗୁଟେ PNG ଇମେଜଟେ। ଆଉ ଇ ଟେକ୍ସଟଟା ଲେଖା ହେଇଛେ, ଆଉ ଇନେ ଅଟୋ ଗୁଟେ ଲାଗିଛେ, ଆଉ ବ୍ୟାକଗ୍ରାଉଣ୍ଡଟା ବନା ହେଇଛେ, ଆଉ ଏନେ ଇମୋଜି ଗୁଟେ ଲଗା ହେଇଛେ। ତ ଯେତେ ବି ଏଲିମେଣ୍ଟ ଅଛେ, ଯେନ୍ତା କି ଲୋକେସନର PNG ହେଲା, ଅଟୋ ହେଲା, ଇମୋଜି ହେଲା, ଆଉ ଇ ଲେଡ଼ିଜର ଯେନ୍ PNG ଟା ଅଛେ, ସେଟା ମୁଇଁ ଡିସ୍କ୍ରିପସନରେ ଦେଇଲାଗବି, ତ ସେନୁ ଡାଉନଲୋଡ୍ କରି ପାରବ। ତ ଏଖେନ୍ ବତଉଛେଁ ମୁଇଁ କେନ୍ତେ କେନ୍ତେ କାଣା ବନାଲି। ପହଲେ ବ୍ୟାକଗ୍ରାଉଣ୍ଡକେ ବନାବାର୍ ଲାଗି ହେଲେ ମୁଇଁ ଇଟା ଦୁଇଟା ଇମେଜ୍ ଏ, ଯେନ୍ଟା କି ଇରେଜରକେ ନେଇକରା ମୁଇଁ ଜଷ୍ଟ ଖାଲି ଓପେସିଟିକେ କମ୍ କରିଦେଇଛେଁ ଆଉ ସଫ୍ଟ ବ୍ରଶକେ ନେଇଛେଁ। ଏନେ ହାର୍ଡ ବ୍ରଶ ଅଛେ, ଏଟା ସଫ୍ଟ ବ୍ରଶ ନେଇକରା ମୁଇଁ ଜଷ୍ଟ ମୁଇଁ ଜଷ୍ଟ ଇଟା ଇଏ କରିଛେଁ। ଟିକେ ଲ୍ୟାପଟପଟା ଟିକେ गर्मी हो रहा है। ତ ବୋଲେ କେତେ ସାଉଣ୍ଡ ଅଛି ଦେଖି ଆସ, କେତେ ସାଉଣ୍ଡ ଅଛି ଶୁନି ଆସ। କେତେ ସାଉଣ୍ଡ ଅଛି ଦେଖ। ତ ଲ୍ୟାପଟପ୍ ବହୁତ ଗରମ ହଉଛେ, ଏଥିଲାଗି ଟିକେ ଉଚ୍ଚା କରିଦେଲି। ତ ଏଖେନ୍ ଦେଖିପାରୁଥିବ, ବ୍ୟାକଗ୍ରାଉଣ୍ଡଟା ତ କେନ୍ତେ ବନାଲି ଜାନି ପକାଲ। ଇରେଜର ଟୁଲକେ ନେବ ଆଉ ତୁମେ ଖାଲି ଇଟାକେ ଖାଲି ବଡ଼ କରିଦେବ। ଅଲ୍ଟକେ ଦାବି କରା ମାଉସର ରାଇଟ୍ କ୍ଲିକକେ ବଡ଼ କରବା ବେଲେ ଏଇଟା ତୁମର ବ୍ରଶଟା ବଡ଼ ହେଇଯିବା। ତ ତୁମେ ଖାଲି ଏନ୍ତେ ମାରବାର ଅଛେ ବେଲେ ତୁମର ହେଇଯିବା ବ୍ୟାକଗ୍ରାଉଣ୍ଡ ରେଡି। ତ ବ୍ୟାକଗ୍ରାଉଣ୍ଡ ରେଡି ହେଇଗଲା। ତାରପରେ ଅଟୋର PNG ଟା ମୁଇଁ ଏନେକା ଦେଇଲାଗଲି। ଅଟୋର PNG ରେ ମୁଇଁ ସ୍ମାର୍ଟ ଫିଲ୍ଟର ଲାଗିଛେ, ମୋସନ ବ୍ଲର। ମୋସନ ବ୍ଲରଟା କେନ୍ତେ ଦେସନ୍? ପହଲେ ଯେନ୍ଟାକେ ବ୍ଲର କରବାର୍ ଲାଗି ଚାହୁଁଛ, ସେଟାକେ ତୁମେ ସିଲେକ୍ଟ କରବ, ଫିଲ୍ଟର ନେକେ ଯିବ। ଫିଲ୍ଟର ନେକେ ଯିବ ବେଲେ ବ୍ଲର ଅପସନ୍ ଅଛେ। ଦେଖ, ବ୍ଲର ଅପସନ୍ ନେ ଦେଖ, ଗସିଆନ ବ୍ଲର ଅଛେ, ମୋସନ ବ୍ଲର ଅଛେ। ତ ମୋସନ ବ୍ଲରକେ କ୍ଲିକ୍ କର। ଆର୍ ଏଟାକେ ଯେତେ ବଢ଼ାବ, ଦେଖ, ଏଇଟା ଏତ୍କିରେ ହେବା। ଏଟାକେ କ୍ୟାନସଲ କରିଦଉଛେଁ ମୁଇଁ। ଯେତ୍କି ଦରକାର ଥିବା ସେତ୍କି ହେଇଗଲା। ଏଖେନ୍ ମେନ୍ କଥା ହେଲା, ଇ ଫଟୋ ମାନକେ ମୁଇଁ ଗୋଲ ଗୋଲ କେନ୍ତେ ରଖିଛେଁ, ତ ସେଟା ଆମେ ମାସ୍କ କରିଦେଇଛୁଁ। ମାସ୍କ କେନ୍ତେ କରିଛୁଁ? ଦେଖ, ଗୁଟେ ମୁଇଁ ଫଟୋ ଆଡ୍ କରିକରା ଦେଖଉଛେଁ। ଗୁଟେ ମୁଇଁ ଫଟୋ ଆଡ୍ କରିକରା ଦେଖଉଛେଁ। ଯେନ୍ତେ କି ମୁଇଁ ଏଟା ଫଟୋ ଆଡ୍ କଲି, ଆଡ୍ କଲି ଫଟୋ। ଆଡ୍ କଲା ପରେ ଏନ୍ତେ ଗୋଲ କରିକରା ତାର୍ ସାଇଡ୍ ସାଇଡ୍ ଯେନ୍ ଦେଖୁଛ, ଏଟା ଷ୍ଟ୍ରୋକ୍ କୁହାଯାଏସି। ଷ୍ଟ୍ରୋକ୍ଟା ମୁଇଁ କେନ୍ତେ ଦେଇଛେଁ ହ୍ୱାଇଟ୍ କଲର୍। ତ ଏଇଟାକେ ଦାବଲ, ଲାସୋ ଟୁଲ୍ ନେ, ଇ ଇଲିପ୍ଟିକାଲ ମାର୍କି ଟୁଲ୍‌କେ ନେବ, ସିଲେକ୍ଟ କରବ, ସିଫ୍ଟକେ କ୍ଲିକ୍ କରବ, କାଏଁଥିଲେ କି ପରଫେକ୍ଟ ଗୋଲ ଆସି। ସିଫ୍ଟକେ କ୍ଲିକ୍ କରବ ଆଉ ଏନ୍ତେ ଡ୍ରାଗ୍ କରବ, ଜଷ୍ଟ ଡ୍ରାଗ୍ କରବ, ତାରପରେ ତାର ଉପରେ ରଖିଦେବ। ଆଉ ଇନେ ଯେନ୍ ମାସ୍କର ଅପସନ୍ ଦିଶୁଛେ, ସେଟାକେ ତୁମେ କ୍ଲିକ୍ କରିଦେବ। ମାସ୍କର ଅପସନ୍ କ୍ଲିକ୍ କରିଦେବ ନକି, ତୁମର ବନିକରା ରେଡି ହେଇଯିବା ଏଇଟା। ତ V କେ ଦାବମା ଆମେ, ଆଉ ଟ୍ରାନ୍ସଫର୍ମ କରି କରି ଏଟାକେ ଯେନେ ହେଲେ ଦେଇପାରମା। V କେ ଦାବିକରି ଯେନେ ହେଲେ ଟ୍ରାନ୍ସଫର୍ମ କରି। ଆର୍ ତାର ତରା ତରା ଯେ ଷ୍ଟ୍ରୋକ୍ ଦିଆହେଇଛେ, ସେଟା କେନ୍ତେ ଦିଆହେଇଛେ କହିଲେ, ଡବଲ କ୍ଲିକ୍ କରବ, ଡବଲ କ୍ଲିକ୍ କରବ, ଏଇନେ ଦେଖ ଷ୍ଟ୍ରୋକ୍‌ର ଅପସନ୍ ଅଛେ, ହ୍ୱାଇଟ୍ କଲର୍‌ର ଷ୍ଟ୍ରୋକ୍। ଦେଖ, ଷ୍ଟ୍ରୋକ୍ ଲାଗିଗଲା, ସେଟାକେ ତୁମେ କମ୍ ବେଶୀ ବି କରିପାରବ। ଯେନ୍ତା କି ଷ୍ଟ୍ରୋକ୍ ନେକେ ଯାଇକରା, ଏନେ ସାଇଜ୍ ଅଛେ 34, ବୋଇଲେ ଏନେ ଦେଇଦେବ 5। ଦେଖ, ହେଇଗଲା। ତୁମର ବି ହେଇଗଲା। ତ ଷ୍ଟ୍ରୋକ୍। ଷ୍ଟ୍ରୋକ୍ ବନେଇକରା ରେଡି ହେଇଗଲା। ତ ଇ ଟାଇପର ବନେଇକରା ରଖିଲି ମୁଇଁ। ତାରପରେ ଆମର୍ ଇ କେନ୍ତା ଯିମୁ ଆମେ, ଇଟା ମୁଇଁ କେନ୍ତା ଲେଖଲି। ତ କେନ୍ତା ଯିମୁ ଆମେ, ତ ଇଟା ତ ଲେଖି ପକାବ ତୁମେ ଟେକ୍ସଟ ନୁ। କିନ୍ତୁ ଇ ପଛଆଡ଼ି ଯେନ୍ଟା ଅଛେ ଗ୍ରେଡିଏଣ୍ଟ ଟାଇପର, ସେଟା ମୁଇଁ କେନ୍ତା ବନେଇଥିଲି ସେଟା ଦେଖୁଛେଁ। ପହଲେ ଆମେ ସବୁ ଲେୟାରକେ ଅଫ୍ କରିଦେମୁ। ଅଫ୍ କରିଦେଲି। ଆଉ ଏମିତି ଜାଣା ହେଲେ ମୁଇଁ ଲେଖି ଦଉଛେଁ ଗୁଟେ ABCD। କେନ୍ତା ଦିଶବା ନା? ଓହୋ, ଫଣ୍ଟଟା ଆମର ଅଲଗା ଅଛେ। ତ ସେରିଫ ନିକେ ଯାଇକରା ଆମେ ଯେନ୍ ଫଣ୍ଟ ହେଲେ ଲେଖି ଦଉଛେଁ ମୁଇଁ। ଓକେ। ତ ଏଟା ଲେଖିଦେଲି। ତାରପରେ ଆମେ ଇଟା ତଲେ ଗୁଟେ ବନାମା, କାଏଁ କି ତାର ପଛଆଡ଼େ ଥିଲା, ତ ସେଥିର୍ଲାଗି ଆମେ ତାର ପଛଆଡ଼େ ଯିମା। ତ ଇନେ ଯିବା ବୋଲେ ନ୍ୟୁ ଲେୟାର କ୍ରିଏଟ୍ କରିପାରବା, ନ୍ୟୁ ଲେୟାର। ତାରପରେ ଇଠାନ୍କେ ଯିବ, ରେକ୍ଟାଙ୍ଗୁଲ ଟୁଲ୍ ନେବ, ଆଉ ଇନେ ଦେଖ, ଆମକେ ଫିଲ୍‌କେ ଦେବାର ଅଛେ, ଫିଲ୍‌କେ ଦେବାର ଅଛେ, ଇଟା ଗ୍ରେଡିଏଣ୍ଟକେ ଦେବାର ଅଛେ, ଗ୍ରେଡିଏଣ୍ଟ ଦେବାର ଅଛେ ଆମକେ ରେଡ୍ ଆଉ ବ୍ଲାକ୍। ତ ଇଟା ସିଲେକ୍ଟ ଅଛେ, ଆଉ ଆମେ ଷ୍ଟ୍ରୋକ୍ ତ ଦେବାର ନାଇନ, ତ ଷ୍ଟ୍ରୋକ୍ ନିକେ ଯିବ, ଆଉ ଇଟା ମାନେ ଦେଖ ରେଡ୍ କଲର୍ ଏନ୍ତା ଅଛେ, ମାନେ ସେଟା ନିନ। ଓକେ। ତ ଆମେ ଜଷ୍ଟ ଖାଲି ଏନ୍ତା କରିଦେମା, ବନେଇବା। ଆଉ ଇଟା କୁହନା ମାନେ ତାର୍ ସାଇଡ୍ ସାଇଡ୍‌ଟା ଯେନ୍ଟା ଅଛେ ଦେଖ, ସେଟାକେ ଆମେ କମ୍ ବେଶୀ ବି କରିପାରମା। ତ କରିଦେଲି ମୁଇଁ। ତ ଇ ଭଳିଆ ହେଟାକେ ବନା ହେଇଲା, ଯେନ୍ଟା କି ଦେଖିପାରୁଥିବ, ଯେନ୍ଟା କି ଇ ଜିନିଷଟା ବନା ହେଇଥିଲା। ଆର୍ ଲୋକେସନଟା ତ PNG ଲଗା ହେଇଛେ। ଆଉ ଏଇଟା ଇମୋଜିଟା ବି PNG ଏ, ଦେଖିପାରୁଥିବ, ଇମୋଜି ନୁ ଦେଇଛେ। ଆଉ ଏଇଟା ବି ଗୁଟେ ଇମେଜ୍ ଏ, ଯେନ୍ଟା କି ମୁଇଁ ଡିସ୍କ୍ରିପସନରେ ଦେଲେ ବି ତୁମେ ଡାଉନଲୋଡ୍ କରି ପକାବ। ଆଉ ଏଇଟା ଫାର୍ଷ୍ଟ ଭିଡ଼ିଓ ଏ, ତ କେନ୍ତେ ଲାଗଲା ଭିଡ଼ିଓଟା ମତେ ବତାବ। ଆଉ ଏଇ ଟେକ୍ସଟଟା ଯେନ୍ ଅଛେ, ସେଟା ଆମେ କାଲିର ଭିଡ଼ିଓରେ ଦେଖମା। ଟେକ୍ସଟଟା ଆମେ କେନ୍ତେ ବନା ହେଇଥିଲା, ଇ ଟେକ୍ସଟଟା କେନ୍ତେ ଆମେ ବନେଇ ପାରମା ଫଟୋସପରେ। କାଏଁ କି ଭିଡ଼ିଓ ବହୁତ ଲମ୍ବା ହେଇଗଲାନ, ଆଉ ଏତ୍କି ନେଟ୍ ନିନ। ତ ଭିଡ଼ିଓଟା ଏନେ ହିଁ, ଆମେ ମିଲମା ନେକ୍ସଟ ଭିଡ଼ିଓରେ। ଏ ଟେକ୍ସଟକେ କେନ୍ତେ ମୁଇଁ ବନେଇଥିଲି ସେଟାକେ ଦେଖବାର୍ ଲାଗି ହେଲେ ଭିଡ଼ିଓ ଥି ନୂଆ ଅଛେ ହେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରିଦେବ। ଜୟ ମା ସମଲେଇ, ବାଏ ବାଏ।